ହ୍ୟାଲୋ ପିଲାମାନେ, ସଭେ ଭଲ୍ ଭଲ୍? I think କି ସଭେ ଭଲ୍ ହେଇଥିବେ। 22nd July 2025 ର କରେଣ୍ଟ ଆଫେୟାର ଦେଖବାର ଆଗରୁ, welcome back to a new episode of Kaushal Study Center Balangir. Daily current affair ର ଡିସ୍କସନ ଷ୍ଟାର୍ଟ କରୁଁ 22 ଜୁଲାଇ, ଟ୍ୟୁଜଡେ, 22 ଜୁଲାଇ 2025 ର, ଠିକ ଅଛେ? କ୍ୱେଶ୍ଚନ ନମ୍ବର 1 ହେଲା, what is the medal tally of India at International Mathematical Olympiad? International Mathematical Olympiad ଯେନ୍ଟା, ଟିକେ ଆଗର କଥା ଯଦି ସୋର କର୍ମା ବେଲେ ଆମେ ଇଣ୍ଟରନ୍ୟାସନାଲ କେମିଷ୍ଟ୍ରି ଅଲିମ୍ପିଆଡ ରେ, ଇଣ୍ଟରନ୍ୟାସନାଲ କେମିଷ୍ଟ୍ରି ଅଲିମ୍ପିଆଡ ଅର ICO କେ କଭର କରିଥିଲୁ। ଆଉ ହେଟା କେନ୍ନୁ ହେଇଥିଲା, ହେଟାକେ କମେଣ୍ଟ ସେକ୍ସନ ରେ ଲେଖିକରି, ଲୋକେସନ କେନ୍ଟା ଥିଲା ତାର ଇଭେଣ୍ଟଟା, ହେଟାକେ କମେଣ୍ଟ ସେକ୍ସନ ରେ ମେନସନ କର୍ମା। ଆଉ ଇଣ୍ଡିଆର ମେଡାଲ ଟାଲି ଇଣ୍ଟରନ୍ୟାସନାଲ କେମିଷ୍ଟ୍ରି ଅଲିମ୍ପିଆଡ ରେ କେତେ, ହେଟା ବି ଆମେ କମେଣ୍ଟ ସେକ୍ସନ ରେ ମେନସନ କରବାର ଲାଗି ରିକ୍ୱେଷ୍ଟ ରହେଲା ଫ୍ରମ କୌଶଲ ଷ୍ଟଡି ସେଣ୍ଟର ବଲାଙ୍ଗୀର, ଠିକ ଅଛେ? ଏବେ ଦେଖୁ ଆମେ ଇଣ୍ଟରନ୍ୟାସନାଲ ମ୍ୟାଥମେଟିକାଲ ଅଲିମ୍ପିଆଡ ଯେନ୍ଟା, ଇଣ୍ଟରନ୍ୟାସନାଲ ମ୍ୟାଥମେଟିକ୍ସ ଅଲିମ୍ପିଆଡ ଅର ମ୍ୟାଥମେଟିକାଲ ଅଲିମ୍ପିଆଡ ଯେନ୍ଟା ବି କହୁଁ, 2025 ବାଲା, ଏଟା ଯେନ୍ଟା ଅଷ୍ଟ୍ରେଲିଆରେ ହେଲ୍ଡ ହେଲା, ଅଷ୍ଟ୍ରେଲିଆରେ କଣ୍ଡକ୍ଟ ହେଲା, ଅଷ୍ଟ୍ରେଲିଆରେ। ଆଉ ଯେନ୍ ଇଭେଣ୍ଟ ଥିଲା, ସେ ଇଭେଣ୍ଟରେ ଇଣ୍ଡିଆ ଆଡୁ ଟୋଟାଲ ତିନିଟା ଗୋଲ୍ଡ, ଦୁଇଟା ସିଲଭର ଆଉ ଗୁଟେ ବ୍ରୋଞ୍ଜ, ମିନ୍ସ ଇ ତିନିଟାକେ ଯଦି ମିଶେଇ ଦେମା ବେଲେ 3, 2, 5, 1, 6, ତ 6 is the right answer. ଇଣ୍ଡିଆର ଟୋଟାଲ ମେଡାଲ ଟାଲି 6 ରହେଲା। ଆଉ ରାଙ୍କ ଯଦି ଗ୍ଲୋବାଲି ଇଣ୍ଡିଆର ଦେଖମା ବେଲେ ଇଣ୍ଡିଆର ଗ୍ଲୋବାଲ ରାଙ୍କଟା ହଉଛେ 7th ରାଙ୍କରେ ଆଏଲା। 193 ପଏଣ୍ଟ ଇଣ୍ଡିଆ ସ୍କୋର କରିଥିଲା ଆଉଟ ଅଫ 252 ପଏଣ୍ଟ। 252 ପଏଣ୍ଟ ଯେନ୍ଟା ହଉଛେ ଟପର, 252 ପଏଣ୍ଟ ବାଲା ଟପର ହେ, ଠିକ ହେ? Then question number 2 is the Three Gorges Dam in China built over, built ହେଇଥିବା, built ବହୁତ ଆଗରୁ ହେଲାନ, on which of the following river? ଯେନ୍ ଥ୍ରୀ ଗର୍ଜେସ୍ ଡ୍ୟାମ୍ ଅଛେ, ଚାଇନାର ସବକରନୁ ବଡ ଲାର୍ଜେଷ୍ଟ ଇଲେକ୍ଟ୍ରିସିଟି ଅର ହାଇଡେଲ ଇଲେକ୍ଟ୍ରିସିଟି ର ସପ୍ଲାଏ ଯେ ଦେସି, ହେଟା ଏନ୍ତା ଥ୍ରୀ ଗର୍ଜେସ୍ ଡ୍ୟାମ୍। ଅର ତାର ଏନ୍ତା ତିନିଟା ଅଲଗା ଅଲଗା ପାର୍ଟ ଅଛେ, ଇନ ଗେଟ୍ ମାନେ ଲାଗିଛେ। ଆମର ହୀରାକୁଦକେ ତ ଆମେ ବୁଲି ଯାଇଛୁଁ ଏକା। ଆମର ହୀରାକୁଦରେ କେନ୍ତା ଅଛେ? ଏନ୍ତା ଅଛେ। ଆଉ ଏନ୍ତା ଗୁଟେ ଏକା ଡ୍ୟାମ୍ ଅଛେ, ଯେନ୍ଟା କି ଗେଟ୍ ମାନେ ଓପନ ହେସି, ପାଏନ୍ ଯାଏସି। ଇ ଚାଇନାର ଏଟା ହଉଛେ ଥ୍ରୀ ଗର୍ଜେସ୍ ଡ୍ୟାମ୍। ଆଉ ସେ ଥ୍ରୀ ଗର୍ଜେସ୍ ଡ୍ୟାମ୍ ହେଟା ୟାଙ୍ଗଜେ ରିଭରରେ ଅଛେ, ୟାଙ୍ଗଜେ ରିଭର। ଆଉ ସେ ୟାଙ୍ଗଜେ ରିଭରରେ ଚାଇନାର ସବକରନୁ ବଡ hydel power project, hydel power project, hydel power ବୋଇଲେ ହାଇଡ୍ରୋ ଇଲେକ୍ଟ୍ରିସିଟି ଅର ୱାଟରରୁ ଇଲେକ୍ଟ୍ରିସିଟି ଯେନ୍ଟା ବାହାରିସି, ହେ ପାୱାର ପ୍ରୋଜେକ୍ଟକେ କୁହାହେସି ଥ୍ରୀ ଗର୍ଜେସ୍ ଡ୍ୟାମ୍। ବଟ୍ ଇତାର ନୁ ବି ଆଉ ଗୁଟେ ବଡ ଇଲେକ୍ଟ୍ରିସିଟି ପ୍ରୋଜେକ୍ଟଟେ ଚାଇନା କାଣା କରିଛେ, ଆମର ଯେନ୍ ବ୍ରହ୍ମପୁତ୍ର ରିଭର ଅଛେ, ସେ ବ୍ରହ୍ମପୁତ୍ର ରିଭରର ଉପରେ ବନାବାର ଲାଗି ଟ୍ରାଏ କରୁଛେ ଅର ବନାବାର ଲାଗି ଅଲରେଡି ଅଫିସିଆଲି ଡିକ୍ଲେୟାର କରିଛେ। ଆଉ ହେଟା ଅରୁଣାଚଳ ପ୍ରଦେଶରେ ଚାଇନା ଯେନ୍ ବର୍ଡର କରିଛେ, ବ୍ରହ୍ମପୁତ୍ର ଏନ୍ତା ୟୁ ଟର୍ନଟେ ନେଇକରି ଅରୁଣାଚଳ ପ୍ରଦେଶ ଭିତରକେ ଢୁକସି, ଜଷ୍ଟ ବର୍ଡରରୁ 30 କିଲୋମିଟରର ଡିଷ୍ଟାନ୍ସରେ ହିଁ ହେ ଡ୍ୟାମ୍ ବନବା। ଆଉ that is to be world's or China's second largest electricity producer ହିସାବେ ବନବା, ଠିକ ଅଛେ? 30 କିଲୋମିଟରନୁ ଅଛେ ଇ ଡିଷ୍ଟାନ୍ସଟା। ୟା ତ ଯେନ୍ ଅରୁଣାଚଳ ପ୍ରଦେଶ ବାଲା CM ଅଛନ୍, ସେ CM ଆଜ୍ଞା ବୋଇଲେ କି, ଆଉ ଆମେ ଇ ଡ୍ୟାମ୍‌କେ ଆମେ ପୁରା ବହୁତ ଅଧିକା ଡରି କରି ରହବାର କଥା, ଆଉ ଇନ ସେ ଡ୍ୟାମ୍‌ର ରିପ୍ଲାଏ ବାଲା ମେଜର ଆମେ ଫଲୋ କରବାର କଥା। କାଏଁଥିର୍ ଲାଗି କି ଇନ ଯଦି ଗୁଟେ ଡ୍ୟାମ୍ ବନାମା ବଏଲେ ଯାଇକରି ଇ ଡ୍ୟାମ୍‌ର ୱାଟରକେ ଆମେ ବ୍ଲକ୍ କରିପାରମା। ନାଇଁହେଲେ ଏତେ ବଡ ଡ୍ୟାମ୍ ଯଦି ପାଏନ୍ ଛାଡ଼ବାରଟା ଷ୍ଟାର୍ଟ କଲା ବେଲେ ତ ବ୍ରହ୍ମପୁତ୍ର ନଦୀରେ ବନ୍ୟା ପଲେଇ ଆଇବା, ଆଉ ଆସାମରେ ଯେନ୍ କାଜିରଙ୍ଗା, ମାନସ, ଇଟା ସେଟା ସବୁ ନ୍ୟାସନାଲ ପାର୍କ ଅଛେ, ଯିଏ ବି ବ୍ରହ୍ମପୁତ୍ର ବ୍ୟାଙ୍କରେ ଅଛନ୍, ସେ ସବ୍ ଭାସି ଯିବେ। ବାୟୋଡାଇଭରସିଟି ଲସ୍ ହେବା ହେବା, ହାବିଟାଟ ଲସ୍ ହେବା ହେବା, ପ୍ଲସ୍ ଇକୋନୋମି ଅର ଇକୋନୋମିକାଲ ଯେତେ ବି ଇମ୍ପୋର୍ଟାନ୍ସ ଅଛେ ଆମର ଲାଗି ବ୍ରହ୍ମପୁତ୍ର ରିଭରର, ଇଭେନ ବାଂଲାଦେଶ ବି ଇଫେକ୍ଟେଡ ହେବା ଯଦି ଇ ଡ୍ୟାମ୍ ୱାଟର ସଡନ ରିଲିଜ କରବାରଟା ଇଏ କରୁଛେ ବେଲେ। ଆମେ ଚାଇନାକେ ଡରଉଛୁ ବୋଲି କରି ବୋଧେ ଲାଗୁଛେ ଏଇଟା, ଆମେ ପାକିସ୍ତାନକେ ଡରଉଛୁ ବୋଲି ଏଇଟା ଚାଇନାର ପ୍ଲାନ ହେଇଥିବାର କଥା, ଠିକ ହେ? Question number 3 is the Yarlung Tsangpo. Yarlung Tsangpo ଅର ଖାଲି Tsangpo ବୋଲି ବି ଲେଖା ହେଇ ପାରବା ଏକ୍ସାମିନର ହିସାବେ। River originates from which of the following glacier? ଆମେ ଯଦି ଜିଓଗ୍ରାଫିର ଫିଜିକାଲ ପାର୍ଟଟା ପଢିଥିମା ବେଲେ ସେ ଜିଓଗ୍ରାଫିର ଫିଜିକାଲ ପାର୍ଟରେ ଆମେ ଜାଣିଥିମା କି ତିବ୍ବତିଆନ ହାଇଲ୍ୟାଣ୍ଡ, ତିବ୍ବତରୁ ଗୁଟେ ଗ୍ଲେସିୟର ଅଛେ, ସେ ଗ୍ଲେସିୟରର ନାଁ ହଉଛେ କେମାୟୁଙ୍ଗଡୁଙ୍ଗ। କେମାୟୁଙ୍ଗଡୁଙ୍ଗ ଗ୍ଲେସିୟରରୁ, ତିବ୍ବତରୁ ଚାଇନା, ତିବ୍ବତକେ ତ ଚାଇନା 1950ରେ ନିଜେ ରଖି ପକାଲା ନା, ଦଲାଇ ଲାମାକେ ଇଣ୍ଡିଆକେ ପଠେଇ ଦେଇକରି। ହେଥିର୍ ଲାଗି ଇଣ୍ଡିଆ ସାଙ୍ଗେ 1962 ରେ ଚାଇନାର ୱାର ହେଲା। ଆର୍ ଏଟା ତ ହିଷ୍ଟ୍ରି ବାଲା କଥା, ଆମେ ଜିଓଗ୍ରାଫି ବାଲା କଥା ଦେଖୁଁ। ଏଇ ଯେନ୍ ରିଭର ଅଛେ, କେମାୟୁଙ୍ଗଡୁଙ୍ଗ ଗ୍ଲେସିୟର ରୁ ବାହାରି କରି ଆଇଛେ, ତାର ନାଁ ହିଁ ୟାରଲଙ୍ଗ ସାଙ୍ଗପୋ ଏ। ଟିକେ ଆଗରୁ ଯାହାର ଉପରେ ଡ୍ୟାମ ବନାବାର କଥା ଚାଇନା ହଉଥିଲା, ଏନ୍ତା ୟୁ ଟର୍ନ ଟେ ଯେନ୍ନୁ ନେସି, ଏଟା ହଉଛେ ଚାଇନା ଅରୁଣାଚଳ ପ୍ରଦେଶର ବର୍ଡର ଏ। ଏତ୍କି ଦୂର ତକ୍ ତାର ନାଁ ଯେନ୍ଟା ହେଟା ୟାରଲଙ୍ଗ ସାଙ୍ଗପୋ ଏ, ଚାଇନିଜ ବାଲା ନାଁ ଏ। ତାପରେ ଯେତେବେଲେ ସେ ଭିତରକେ ଢୁକି ଦେସି, ଭିତରକେ ଢୁକି ଦେସି ର ମିନିଂ ଆମର ଅରୁଣାଚଳ ପ୍ରଦେଶ ଦେଇକରି ଗୁଟେ ଜାଗାରେ ସେ ଭିତରକେ ପଶି ଯାସି। ଆର୍ ସେ ଭିତରକେ ଯେନ୍ ପଶି ଯାସି, ସେ ଭିତରକେ ପଶି ଗଲା ପରେ ଯେନ୍ଟା ତାର ନାଁ ଚେଞ୍ଜ ହେଇଯିବା। ଆଉ ସେ ଭିତରକେ ପଶଲା ପରେ ତାର ନାଁ ହେଇଯାସି ଲୋହିତ ସିଆଙ୍ଗ। ତାର ଭିତରକେ ପଶିଗଲା ପରେ ତାର ନାଁ ହେଇଯାସି ସିଆଙ୍ଗ। ତ ଇନ ତାର ନାଁ ହଉଛେ ୟାରଲଙ୍ଗ ସାଙ୍ଗପୋ। ଇଣ୍ଡିଆକେ ଢୁକି ଗଲା ପରେ ପରେ ହିଁ ତାର ନାଁ ବ୍ରହ୍ମପୁତ୍ର ନାଇଁ ହେଇଯାଏ। ଇନ ତାକେ ବୋଲସନ୍ ଅରୁଣାଚଳ ପ୍ରଦେଶରେ ତାକେ ସିଆଙ୍ଗ। ସିଆଙ୍ଗ ତାପରେ ଲୋହିତ ରିଭର ଏନ୍ତା ହେଇକରି ତାକେ ଭେଟ ପଡବା। ତାପରେ ଏନ୍ତା ଦିବଙ୍ଗ ରିଭର ଟେ ଏନ୍ତା ଯାଇକରି ସେ ସିଆଙ୍ଗ କେ ଭେଟ ପଡବା। After Lohit and Dibang merges with river Siang, it becomes Brahmaputra and Brahmaputra ଯାଇକରି ଇଆଡେ ଗଙ୍ଗାର ସାଙ୍ଗେ ମିଶିକରି ବାଂଲାଦେଶରେ ଏଇ ଜାଗାରେ ସେ ଇଆଡୁ ତିସ୍ତା ରିଭର ଏନ୍ତା ଆଇଛେ ଆଉ ବାଂଲାଦେଶରେ ବ୍ରହ୍ମପୁତ୍ର ସାଙ୍ଗେ ମିଶି। ବାଂଲାଦେଶରେ ବ୍ରହ୍ମପୁତ୍ରର ଆଉ ଗୁଟେ ବି ନାଁ ଅଛେ, ବ୍ରହ୍ମପୁତ୍ର। ଏଇଟା ବ୍ରହ୍ମପୁତ୍ର ରିଭର ସିଷ୍ଟମର ମ୍ୟାପ ଏକା ବନେଇ ଦଉ ଆମେ। ବ୍ରହ୍ମପୁତ୍ର, ଇନୁ ତିସ୍ତା ରିଭର ଆଇଛେ ସିକିମରୁ, ଆଉ ବାଂଲାଦେଶରେ ବ୍ରହ୍ମପୁତ୍ର ସାଙ୍ଗେ ମିଶି ଯାଇଛେ। ଇଆଡୁ ଗଙ୍ଗା ରିଭର ଯାଇଛେ, ବ୍ରହ୍ମପୁତ୍ର ସାଙ୍ଗେ ମିଶି ଯାଇଛେ। ଇନ ତାର ନାଁ ୟମୁନା ଏ, ଇନ ତାର ନାଁ ୟମୁନା ଏ। ଆମର ବାଲା ୟମୁନା ନାଇଁ ସେ, ସେମାନେ ତାକେ ନାଁ ଏକା ୟମୁନା ବୋଲିକରି ଦେଇଛନ୍, ଠିକ ଅଛେ। ଆଉ ବେ ଅଫ ବେଙ୍ଗଲରେ ଯାଇକରି the great Ganga delta or Gangetic delta formation କରସନ୍, ସୁନ୍ଦରବନ ଡେଲ୍ଟା ବୋଲି ଯାହାକେ କୁହାହେସି, ସୁନ୍ଦରୀ ବୃକ୍ଷ ଯାହାର ନ ଅଛି, ଠିକ ଅଛେ। ତ ଇ ଜାଗାରେ ଯେନ୍ଟା ସେ ଆଘର ଡ୍ୟାମର କଥା ଯେନ୍ ଆମେ କହେଲା। ତ ଗ୍ଲେସିୟରର ନାଁ ହଉଛେ କେମାୟୁଙ୍ଗଡୁଙ୍ଗ glacier. Question number 4 is, Mangal Pandey, the great freedom fighter, was appointed as a sepoy in which of the following battalion? British company ଯେତେବେଲେ, ବ୍ରିଟିଶ କମ୍ପାନୀ ଅର ବ୍ରିଟିଶ ଇଷ୍ଟ ଇଣ୍ଡିଆ କମ୍ପାନୀ ଯେତେବେଲେ ରାଜ ଥିଲା, ସେ ଇଷ୍ଟ ଇଣ୍ଡିଆ କମ୍ପାନୀର ବହୁତଟେ ବାଟାଲିୟନ ଥିଲା, ଆଉ ସେ ବାଟାଲିୟନ ମାନଙ୍କର ଭିତରୁ 34th Bengal Native Infantry, 34th Bengal Native Infantry, ସେ ବାଟାଲିୟନରେ ମଙ୍ଗଲ ପାଣ୍ଡେ ଥିଲେ। ଆଉ ତାକର ବର୍ଥଡେ ମୋଷ୍ଟ ରିସେଣ୍ଟଲି ଯାଇଛେ, is 19th July. Exact ଇୟରଟା କେତେ? 19, ସରି, 1827, 1827। ତାକର ବର୍ଥ ପ୍ଲେସ ଯେନ୍ଟା ହେଇଗଲା ନୌଗାଁव, ନୌଗାଁ ଭିଲେଜ ଅଫ ବଲିଆ, ବଲିଆ ଉତ୍ତର ପ୍ରଦେଶ, ବଲିଆ ଉତ୍ତର ପ୍ରଦେଶ। ଆଉ ସେନୁ ଯାଇକରି ସେ ସେନୁ ଚାକରି କରୁଥିଲେ ଅର 34th Bengal native ଇନଫେଣ୍ଟ୍ରିରେ ଜବ କରୁଥିଲେ। ଆଉ ସେନୁ ସୋଲଜର ଥିଲେ। ଆଉ ସେ ତାକର ଯେନ୍ ସାର୍ଜେଣ୍ଟ ଆଜ୍ଞା ଥିଲେ, ସେ ସାର୍ଜେଣ୍ଟ ମେଜର ଯାହାକେ କି ସେମାନେ ରିପୋର୍ଟ କରୁଥିଲେ ଯାଇକରି ସବୁ ସିପୋଇ ବାଲେ, ତାଙ୍କୁ ବୁଲେଟ ସୁଟ କରିଦେଇଥିଲେ ଅର ଗୁଲି ମାରିକରି ପଲେଇ ଆଇଥିଲେ। ତ ଗୁଲି ମାରିକରି ଆଏବାର ଯେନ୍ ଟାଇମଟା ଥିଲା, ହେଟା 1857 ଥିଲା। ଆଉ ଇ ଇନସିଡେଣ୍ଟର ନାଁରେ ହିଁ ଇ ଯେନ୍ 1857 କେ ସିପୋଇ ମ୍ୟୁଟିନି ବୋଲି କୁହାହେସି, ସିପୋଇ ମ୍ୟୁଟିନି ବୋଲି କୁହାହେସି। ଆଉ 1857 ର ହିଁ ଏପ୍ରିଲ 8 ତାରିଖ ଦିନ, ଏପ୍ରିଲ 8 ତାରିଖ ଦିନ ମଙ୍ଗଲ ପାଣ୍ଡେକେ ଧରିକରି ଫାଶୀ ଦିଆ ହେଇଯାଇଥିଲା। ମଙ୍ଗଲ ପାଣ୍ଡେକେ ଫାଶୀ ଦିଆ ହେଇଯାଇଥିଲା, ଶହୀଦ ହେଇଗଲେ ଆମର ଲାଗି ମଙ୍ଗଲ ପାଣ୍ଡେ। ଠିକ ଅଛେ, ଏତେ ଜିନିଷ ମଙ୍ଗଲ ପାଣ୍ଡେ ବାବଦରେ ଜାନିଥାଉ, ଯେହେତୁ ଜୁଲାଇ ମାସେ ତାକର ବର୍ଥଡେ ଯାଇଛେ, 19th July 1827 ରେ। Then question number 5 is, how Western Ghat mountains are formed? ଇ ଅପସନ ତ ବହୁତ ଟାଇପର ଡେସ୍କ୍ରିପସନ ଦେଇପାରେ। ୱେଷ୍ଟର୍ଣ୍ଣ ଘାଟ, ଇଷ୍ଟର୍ଣ୍ଣ ଘାଟ, ଇଣ୍ଡିଆର ମ୍ୟାପ ଯଦି ଡ୍ର କରମା ଆମେ ବେଲେ ଏନ୍ତା ଟାଇପର ମ୍ୟାପଟେ ଅଛେ। ଇ ଯେନ୍ ଏରିଆ ଅଛେ, ଏନ୍ତା ଯେନ୍ ଏରିଆ ଅଛେ, ଇଟା ହଉଛେ ଗୁଟେ କଣ୍ଟିନ୍ୟୁଅସ ରେଞ୍ଜ ଅଫ ମାଉଣ୍ଟେନ, ଯାହାକେ କି ୱେଷ୍ଟର୍ଣ୍ଣ ଘାଟ ବୋଲି କୁହାହେସି, ଆମର ୱେଷ୍ଟ ସାଇଡରେ ଅଛେ ବୋଲି ୱେଷ୍ଟର୍ଣ୍ଣ ଘାଟ ବୋଲି କୁହାହେସି, ସୋର ରଖୁଁ। ଆଉ ଏଇଟା ଗୁଟେ ଡିସକଣ୍ଟିନ୍ୟୁଅସ ରେଞ୍ଜ ଅଫ ମାଉଣ୍ଟେନ, ଯେନ୍ଟା ପୁରା ଓଡ଼ିଶା, ଝାଡ଼ଖଣ୍ଡ ଏନ୍ତା ହେଇକରି ଅଛେ, ଏଇଟାକେ କୁହାହେବା ଇଷ୍ଟର୍ଣ୍ଣ ଘାଟ, ଇଷ୍ଟର୍ଣ୍ଣ ଘାଟ। ଇ ଯେନ୍ ଥିଓରି ଅଛେ କି ୱେଷ୍ଟର୍ଣ୍ଣ ଘାଟ, ଇଷ୍ଟର୍ଣ୍ଣ ଘାଟ ବନଲା କେନ୍ତା କରି, ଇ ଥିଓରି ହେଲା, ଇଣ୍ଡିଆ କାଣା ହେଲା, ଇ ଯେନ୍ ଆଫ୍ରିକାର ପ୍ଲେଟ ଅଛେ, ସେ ଆଫ୍ରିକାର ପ୍ଲେଟରୁ ଇ ଜାଗାରେ ଇଣ୍ଡିଆ ଏନ୍ତା ଲଟକି କରି ଥିଲା। ଇ ଜାଗାରେ ଇଣ୍ଡିଆ ଯେତେବେଲେ ସେପାରେଟ ହେଲା, ସେ ସେପାରେସନ ଟାଇମରେ ଯେନ୍ ଭଲକାନିଜମ, ମେସିଭ ଭଲକାନିଜମ ହେଲା, ଅର ମାଡାଗାସ୍କର ଗୁଟେ ଆଫ୍ରିକାର ଇ ଜାଗାରେ ଗୁଟେ ଆଇଲାଣ୍ଡ କଣ୍ଟ୍ରିଟେ ଥିବା, ସେଟା ମଡଗାସ୍କର ଏ। ସେ ମଡଗାସ୍କରରୁ ବି ସେପାରେଟେଡ ହେଲା ଟାଇମରେ ବି ଇଣ୍ଡିଆରେ ବହୁତ ମେସିଭ ଭଲକାନିଜମ ହେଲା, लगभग 160 million year before, 160 million year before today। ଯଦି ଜିଓଲୋଜିକାଲ ଟାଇମ ସ୍କେଲ ଆମେ ପଢିଥିମା, ବେଲେ ଏକ୍ଜାକ୍ଟଲି ଆମେ ଆଇଡିଆ ଲଗେଇ ପାରମା ଯେ ଏଟା କେନ୍ ଟାଇମ ପିରିୟଡ ହେଇଥିବା, ଯେନ୍ ଟାଇମ ପିରିୟଡରେ କି ଆଫ୍ରିକାରୁ ଇଣ୍ଡିଆନ ପ୍ଲେଟଟା ଅଲଗା ହେଇକରି ନର୍ଥ ୱାର୍ଡ ମୁଭମେଣ୍ଟ ଦେଲା, ଆଉ ହେ ଟାଇମରେ ୱେଷ୍ଟର୍ଣ୍ଣ ଘାଟ ବାଲା ମାଉଣ୍ଟେନ ବନଲା, ୱେଷ୍ଟର୍ଣ୍ଣ ଘାଟ ବାଲା ମାଉଣ୍ଟେନ ବନଲା। ତ due to separation of Indian plate from Africa is the right answer. But examiner option ଆଉ ବି ବହୁତଟେ ଟାଇପର ଦେଇପାରେ, ଭୋଲକାନିକ ଅରିଜିନ ବୋଲି ଦେଇପାରେ। ୟେସ୍, ଭୋଲକାନିକ ଅରିଜିନ ତ ଏ, କାହେଥିର୍ ଲାଗି ତ ଏତେ ବ୍ଲାକ୍ ସଏଲ ଅଛେ, ବ୍ଲାକ୍ କଟନ ସଏଲ ଅଛେ, ଯେନ୍ ସଏଲ କି ଇରୋଡ ହେଇ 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 କରି ତେଲେଙ୍ଗାନା ପ୍ଲାଟ୍ୟୁରେ ଡିପୋଜିଟ ହେଇଛେ, ଆଉ ହେନୁ କଟନ ବହୁତ ଅଧିକା କଲ୍ଟିଭେସନ ହେସି, ଠିକ ଅଛେ। ତ ଏଇଟା ହଉଛେ ୱେଷ୍ଟର୍ଣ୍ଣ ଘାଟର ଅରିଜିନ। ଆଉ ଇଷ୍ଟର୍ଣ୍ଣ ଘାଟର ଅରିଜିନ ଯଦି ଆମେ ହିସାବ କରମା ବେଲେ ଇଷ୍ଟର୍ଣ୍ଣ ଘାଟର ଅରିଜିନ ହେଲା ଗଣ୍ଡୱାନା ପ୍ଲେଟ ଯେତେବେଲେ ଯାଇକରି କୋଲାଇଡ କରିଗଲା ୟୁରେସିଆନ ପ୍ଲେଟର ସାଙ୍ଗେ, ହେ ଟାଇମରେ ଇ ଜାଗାର ଇମ୍ବାଲାନ୍ସର ଲାଗି ବୋଲି ଇନ ବହୁତ ଅଧିକା ଭଲକାନିଜମ ହେଇଥିଲା। ଆଉ ହେ ଟାଇମର ହଉଛେ ଇଷ୍ଟର୍ଣ୍ଣ ଘାଟ। ତ ମୋଷ୍ଟ ନ୍ୟୁୟର ଯଦି କୁହାବା ବେଲେ ଏଟା ଇଷ୍ଟର୍ଣ୍ଣ ଘାଟ ହେବା, ହିମାଲୟାନ ମାଉଣ୍ଟେନରୁ ଟିକେ ପୁରୁଣା। ଆଉ ୱେଷ୍ଟର୍ଣ୍ଣ ଘାଟ ଯଦି କହେମା ତ ଆରାବଲୀରୁ ଟିକେ ଓଲ୍ଡ ଅର, ସରି, ଆରାବଲୀରୁ ଟିକେ ନୂଆ ବୋଲିକରି କହେମା। ତ ଆରାବଲୀ ମାଉଣ୍ଟେନ ଓଲ୍ଡେଷ୍ଟ ଏ, ଓଲ୍ଡେଷ୍ଟ ପରେ ହଉଛେ ୱେଷ୍ଟର୍ଣ୍ଣ ଘାଟ, ୱେଷ୍ଟର୍ଣ୍ଣ ଘାଟ ପରେ ହଉଛେ ଇଷ୍ଟର୍ଣ୍ଣ ଘାଟ। ସବୁକରନୁ ନୂଆ ମାଉଣ୍ଟେନ ଯେନ୍ଟା ହେଟା ଇଣ୍ଡିଆର ଉପରେ ଅଛେ ହିମାଲୟାନ ମାଉଣ୍ଟେନ। ଆଉ ଏଇଟା ଟିକେ ପୁରୁଣା ଏ ବୋଲିକରି ହିଁ ଇଆଡୁ ଯେନ୍ ରିଭର ଷ୍ଟ୍ରିମ୍ ମାନେ ଯାଇଛେ, ସେ ରିଭର ଷ୍ଟ୍ରିମ୍ ମାନେ ଏଟାକେ ସେପାରେଟ ସେପାରେଟ କରିଦେଇଛନ୍। ଫର ଏକ୍ସାମ୍ପଲ, ଏଟା ମହାନଦୀ ବାଲା ରିଭର ଷ୍ଟ୍ରିମ୍, ତାପରେ ଗୋଦାବରୀ ବାଲା ରିଭର ଷ୍ଟ୍ରିମ୍, ତାପରେ କୃଷ୍ଣା ବାଲା ରିଭର ଷ୍ଟ୍ରିମ୍, ତାପରେ କାବେରୀ ବାଲା ରିଭର ଷ୍ଟ୍ରିମ୍, ଏନ୍ତା ହେଇକରି ବହୁତେ ରିଭର ଷ୍ଟ୍ରିମ୍ ଅଛେ, ଯିଏ କି ଇଷ୍ଟର୍ଣ୍ଣ ଘାଟକେ ସେପାରେଟ ସେପାରେଟ ମାଉଣ୍ଟେନ କରିଦେଇଛେ, କଣ୍ଟିନ୍ୟୁଅସ ରେଞ୍ଜ ଅଫ ମାଉଣ୍ଟେନ କରି କରି ନାଇଁ କରି। ଠିକ ଅଛେ, ଏତ୍କି ନୋଟ୍ସରେ ଆମେ ମେନସନ କରିଦେଇଥିମା। Question number 6. The Great Hornbill of India having the IUCN status of? The Great Hornbill. Hornbill ବେଲେ ହଉଛେ ଗୁଟେ ପକ୍ଷୀ, ଏନ୍ତା ଯେନ୍ କାଠ ହଣା ଚଢ଼େଇ ବାଗିର ତାର ଥଣ୍ଟ ଥିସି, ଆଉ ସେ ହର୍ନବିଲ୍ ଯେନ୍ଟା ପୋଚିଂ ଆଉ ହେବିଟାଟ ଲସ୍‌ର ଲାଗି, ପୋଚିଂ ଆଉ ହେବିଟାଟ ଲସ୍‌ର ଲାଗି ବୋଲି ସେ ହର୍ନବିଲ୍‌ର IUCN status ଅର୍ ଇଣ୍ଡିଆନ ଗ୍ରେଟ ହର୍ନବିଲ୍‌ର IUCN ଷ୍ଟାଟସ୍‌କେ ଭଲନରେବଲ ବୋଲି ହିଁ କନସିଡର କରାହେଇଛେ। ଆଉ ସେ ଯେନ୍ IUCN status ଅଛେ ଦ ଗ୍ରେଟ ହର୍ନବିଲ୍‌ର, ଏକ୍ଜାକ୍ଟଲି ତ ୱାର୍ଲଡ ୱାଇଡ ବାଲା ଯେନ୍ ଗ୍ରେଟ ହର୍ନବିଲ୍ ଅଛେ ତାର IUCN status କିଛି ନାଇଁ ନ ଏକା, ବଟ ଇଣ୍ଡିଆର ଯେନ୍ ଗୁଟେ ସ୍ପେସିଫିକ ଅଛେ କି ଇଣ୍ଡିଆନ ଗ୍ରେ ହର୍ନବିଲ୍ ବୋଲି କହେସନ୍, ତାକେ ଭଲନରେବଲ ବୋଲି ଡିକ୍ଲେୟାର କରାହେଇଛେ। ଠିକ ଅଛେ, ଆଉ ବି ବହୁତଟେ ମାଲାବାର ଗ୍ରେ ହର୍ନବିଲ୍ ଅଛନ୍, ମାଲାବାର ପିଡ୍ ହର୍ନବିଲ୍ ଅଛନ୍, ଗ୍ରେଟ ହର୍ନବିଲ୍ ଅଫ ଇଣ୍ଡିଆ ଅଛନ୍। ଏଟା ଅଲଗା ଅଲଗା ତାର ଟାଇପ ମାନେ, ତାର ଭେରାଇଟି ମାନେ, ଆଉ ସେ ଭେରାଇଟି ମାନଙ୍କୁ ସେ IUCN ର ଷ୍ଟାଟସ୍ ନାଇଁ ଦିଆ ହେଇ ଅର୍ IUCN ର ରେଡ ଲିଷ୍ଟରେ ଜାଗା ହିଁ ନାଇଁ ଦିଆ ହେଇ। ଠିକ ହେ। Then question number 7 is, which of the following day is celebrated as World Brain Health Day? World Brain Health Day ଯେନ୍ଟା ସେଲିବ୍ରେଟ ହେସି, ସେ ୱାର୍ଲଡ ବ୍ରେନ୍ ହେଲ୍ଥ ଡେ ଆମେ 22nd ଜୁଲାଇରେ ସେଲିବ୍ରେଟ କରସୁଁ। ଆଉ ଏଟା ସେଲିବ୍ରେଟ ଯେନ୍ଟା କରବାର ଲାଗି ଡିସାଇଡ କଲା, ସେ ହଉଛେ World Federation of Neurology। ଆଉ ସେନ ସେଲିବ୍ରେଟ ହେଲା ଯେନ୍ଟା, ସେ ସେଲିବ୍ରେଟ କରବାର ଲାଗି ଡିସାଇଡ କଲା ଏଭ୍ରି ଇୟର 22nd ଜୁଲାଇରେ। ଆଉ 2014 ଅନୱାର୍ଡସ, 2014 ଅନୱାର୍ଡସ ଆମେ ଏଟାକେ ସେଲିବ୍ରେଟ କରୁଛୁଁ କଣ୍ଟିନ୍ୟୁଅସଲି। 2025ର ଲାଗି, 2025ର ଲାଗି ଯେନ୍ ଥିମଟା ଆଲୋକେଟ କରାହେଇଛେ ଅର୍ ଯେନ୍ ଥିମରେ ଆମେ ଏଟାକେ ସେଲିବ୍ରେଟ କରୁଛୁଁ, ସେ ଥିମଟା ହଉଛେ brain health, brain health for all ages, for all ages। ଏଟାକେ ଆମେ ଲେଖିକରି ରଖିଦେଇଥିମା, ଇମ୍ପୋର୍ଟାଣ୍ଟ ହେଇପାରେ। ବ୍ରେନ୍ ହେଲ୍ଥର କଥା ଏକା ପଡ଼ିଛେ, ତ ମୁଇଁ କ୍ୱେଶ୍ଚନ ଆକ୍ଚୁଆଲିରେ ବନେଇ ନାଇଁ ପାରି। ବାକି ଗୁଟେ ଇମ୍ପୋର୍ଟାଣ୍ଟ ସୁପ୍ରିମ କୋର୍ଟର ଭର୍ଡିକ୍ଟ ଥିଲା। ସୁପ୍ରିମ କୋର୍ଟରେ କେତେ ଲୋକ ଯାଇକରି, ପାଗଲ ମାନେ, ବ୍ରେନ୍ ହେଲ୍ଥ ଯାହା ଠିକ ନାଇଁ ନ, ଏଟା ଏକା କୁହା ହେଇପାରବା। ସେମାନେ ଯାଇକରି କେସ୍ କରିଦେଲେ ଯେ ଯେନ୍ ତିରୁମାଲା ତିରୁପତି ଦେବସ୍ଥଲମ ଅର୍ ତିରୁପତି ମନ୍ଦିର ବୁଲି ଯାଉଛୁ ବୋଲି ନାଇଁ କହେସନ୍, ସେ ଯେନ୍ ତିରୁପତି ମନ୍ଦିର, ତିରୁପତି ମନ୍ଦିରର ଅଫିସିଆଲ ନେମ୍ ହଉଛେ ତିରୁମାଲା ତିରୁପତି ଦେବସ୍ଥଲମ, ଯେନ୍ନୁ କି ବିଷ୍ଣୁ ଭଗବାନକେ ପୂଜା କରାହେସି, VISHNU। Vishnu ଭଗବାନର ଯେନ୍ ଶୁଇବାର ଅବତାର ଅଛେ, ସେନୁ ତାଙ୍କୁ ପୂଜା କରାହେସି। ଆଉ ବିଷ୍ଣୁ ଭଗବାନକେ ହେନୁ ମିଲ୍କରେ ତାକର ପାଦକେ ସଫା କରାହେସି, ଆଉ ସେ ମିଲ୍କଟା ପ୍ରସାଦ ବାଗିର ୟୁଜ ବି କରାହେସି। ତ ଇ ଯେନ୍ ୟୁଜ କରା ହଉଛି ମିଲ୍କ, ସେ ୟୁଜ କରବାର ମିଲ୍କଟା ଦେଶୀ ଗାଏର ହିଁ ମିଲ୍କ ନେବାର କଥା ବୋଲିକରି କେତେ ଲୋକ ଯାଇକରି ସୁପ୍ରିମ କୋର୍ଟରେ କେସ୍ କରିଦେଲେ। ତ ସୁପ୍ରିମ କୋର୍ଟର ଗୁଟେ ଜଜ ବେଞ୍ଚଟେ ବଏଲା କି ଟ୍ରୁ ଲଭ୍ ଫର ଗଡ, ଏଟାକେ ୟୁଜ କରି ପାରମା ଆମେ ଏସେରେ, ଏଥିକ୍ସରେ, ଇ ସବୁ ଜିନିଷରେ ୟୁଜ କରି ପାରମା। True love for God or true love for God lies in serving fellow living being, fellow living being, BEING, living being। Supreme court ଏନ୍ତା ବୋଲିକରି କହେଲା ଆଉ କ୍ରିଟିସାଇଜ କଲା ଯେ ତମେ ଯଦି ନିଜର ଲୋକ ମାନଙ୍କର ସେବା କରବାର ଥିରେ ସେତେ ଜିନିଷ, ସେତେ ଏନର୍ଜିକେ ୟୁଜ କରିଥିତ ବୋଇଲେ ଆଉ ବେଟର ହେଇଥିତା। ସୁପ୍ରିମ କୋର୍ଟର ପାଖେ ବହୁତ ଅଧିକା ଏନ୍ତା କାମ ଅଛି, ଯେନ୍ କାମ ମାନକୁ କି ସେ କରି ନାଇଁ ପାରବାର, ଟାଇମ ନାଇଁ ହେବାର ବୋଲିକରି। ଆଉ ଏନ୍ତା ସବୁ ନନସେନ୍ସ ଜିନିଷ ମାନକୁ ଧରି କରି ତମେ ଗୁନ୍ଦଲେଇ ନାଇଁ ହୁଅ ବାବୁ ଇନ। ଠିକ୍ ହେ? ତ ଇ ଏନ୍ତା ଲୋକ ମାନଙ୍କର ମୁଇଁ କହେସି ଯେ ବ୍ରେନ ହେଲ୍ଥ ଫର ଅଲ୍ ଏଜେସ୍ ଦରକାର ହେ। ବୁଢ଼ା ବୁଢ଼ୀ ଲୋକଟେ ଏକା ହେଇଥିବେ, ଏତେ ଅଧିକା ଭଗବାନ ହେଇଯାଉଛେ ତାକର ଲାଗି ଯେ ଦେଶୀ ଗାଏର ଗୁରସ ହେ କି ଜର୍ସି ଗାଏର ଗୁରସ ହେ, ଏଟା ତାକେ ଚିନ୍ତା ପଡୁଛେ। ଠିକ୍ ଅଛେ? ଯେନ୍ ଗାଏର ଗୁରସ ହେଲେ ଭଗବାନର ସେବା କର ଭାଇ, ହେ ପ୍ରସାଦ ଆସୁଛେ, ଏଟା ଗରିବ ଲୋକ ମାନକୁ ବିନା ପଇସାରେ ଖାଇବାର ଲାଗି ମିଲୁଛେ, କେତେ ଲୋକ ସେଥିର ଲାଗି ବୋଲିକରି ତାକର ପ୍ରଫେସନକେ ସେଟ୍ କରି ପାରିଛନ୍। ହେ ଜିନିଷକେ ଦେଖ, ହେ ଜିନିଷକେ ନାଇଁ ଦେଖିକରି ଇମାନେ ଇଣ୍ଡିଜେନିୟସନେସକେ ଫଲୋ କରୁଛନ୍। ଏଇଟା ଗୁଟେ ମୋଦି ଭକ୍ତ ହେଇଥିବା, ଠିକ୍ ହେ? Then question number 8, the Hatti tribe, ଏଇଟା ଗୁଟେ ବି ଭଲ କ୍ୱେଶ୍ଚନ ହେ। ସୋର ରଖିଥାଉ ଏଇଟା। Hatti tribe recently seen in news are found at which of the following Indian state? Hatti tribe actually ରେ ହିମାଚଲ ପ୍ରଦେଶ ଆଉ ଉତ୍ତରାଖଣ୍ଡର ବର୍ଡର ଏରିଆରେ ଇଏ ଅଛନ୍। ହିମାଚଲ ପ୍ରଦେଶ ବି ରାଇଟ ଆନ୍ସର ହେ, ଆଉ ଉତ୍ତରାଖଣ୍ଡ ବି ରାଇଟ ଆନ୍ସର ହେ। ଯଦି ଏକ୍ଜାମିନର ଉତ୍ତରାଖଣ୍ଡ ଦେଇଥିବା, ହିମାଚଲ ପ୍ରଦେଶ ନାଇଁ ଦେଇଥିବା, ଅର୍ ଦୁଇଟା ଦେଇଥିବା, ଆଉ ବୋଥ ଏଣ୍ଡ ବି ଦେଇଥିବା ବୋଇଲେ ବି ଆମେ ତାକେ ଟିକ୍ ମାରି କରି ଆଏମା। ଇ ହଟ୍ଟି ଟ୍ରାଇବର ଗୁଟେ ବି ଖତରା ଷ୍ଟୋରିଟେ ଅଛେ। ହଟ୍ଟି ଟ୍ରାଇବର ବହୁତ କମ ଲୋକ ହିଁ ବଞ୍ଚିଛନ୍। ଆଉ ସେଟାକେ ସେ ଯେନ୍ ଟ୍ରାଇବ ଅଛେ, ସେଟାକେ ୟୁନିୟନ ଗଭର୍ନମେଣ୍ଟ ମୋଷ୍ଟ ରିସେଣ୍ଟଲି, କେବେ ୟୁନିୟନ ଗଭର୍ନମେଣ୍ଟ ତାଙ୍କୁ 2022ରେ ସିଡ୍ୟୁଲ୍ଡ ଟ୍ରାଇବର ଷ୍ଟାଟସ ଦେଇଛେ। ଆଉ ଇ ଯେନ୍ ସିଡ୍ୟୁଲ୍ଡ ଟ୍ରାଇବ ବାଲା ଅଛେ, ସେମାନେ is famous ଫର ଇଣ୍ଡିଆର ୱାନ୍ ଅଫ the limited, ବହୁତ ଲିମିଟେଡ ଟ୍ରାଇବ ମାନଙ୍କର ଭିତରୁ ଗୁଟେ ଟ୍ରାଇବ ହେ, ଯେନ୍ ମାନେ ପଲିଏଣ୍ଡ୍ରି ପ୍ରାକ୍ଟିସ କରସନ୍। ପଲିଏଣ୍ଡ୍ରି ପ୍ରାକ୍ଟିସ ବୋଇଲେ କାଣା ହେ? ଗୁଟେ ତ ଆମେ ଶୁନିଥିମା ପଲିଗ୍ୟାମି। ପଲିଗ୍ୟାମିର ଠିକ ଉଲ୍ଟିଆ ହଉଛେ ପଲିଏଣ୍ଡ୍ରି। ପଲିଗ୍ୟାମି ହଉଛେ more than one wife, more than one wife ଯଦି ଅଛେ, ତ ସେଟାକେ ପଲିଗ୍ୟାମି ବୋଲି କୁହାହେସି। ଆଉ ପଲିଏଣ୍ଡ୍ରି କାଣା କୁହାହେସି? ମୋର ଦେନ୍ ୱାନ୍ ହଜବେଣ୍ଡ ଯଦି ଗୁଟେ ୱାଇଫର ଅଛେ, ମୋର ଦେନ୍ ୱାନ୍ ହଜବେଣ୍ଡ ଯଦି ଗୁଟେ ୱାଇଫର ଅଛେ, ତ ସେଟାକେ ପଲିଏଣ୍ଡ୍ରି ବୋଲି କୁହାହେସି। ଇଂଲିଶର ଲାଗି ବି ଏଟା ବହୁତ ଅଧିକା ଇମ୍ପୋର୍ଟାଣ୍ଟ ହେ, ଇ ୱାର୍ଡ, ଇ ଟର୍ମଟା। ପଲିଏଣ୍ଡ୍ରିର ମିନିଂ ହଉଛେ ମୋର ଦେନ୍ ୱାନ୍ ହଜବେଣ୍ଡ ଥିବା ଗୁଟେ ୱାଇଫର। ତ ଇଟା ଗୁଟେ ଟ୍ରାଇବ ହେ ଇଣ୍ଡିଆର କେତେଟା ଟ୍ରାଇବ ମାନଙ୍କର ଭିତରୁ, ଯେନ୍ ମାନେ କି ପଲିଏଣ୍ଡ୍ରି ପ୍ରାକ୍ଟିସ କରସନ୍। ଆଉ ସୁପ୍ରିମ କୋର୍ଟ ମନା କରି ସାରିଛେ, ପଲିଏଣ୍ଡ୍ରି ପ୍ରାକ୍ଟିସ ଇଣ୍ଡିଆରେ ଏଲାଉ ନାଇଁ ସେ ବୋଲିକରି ମ୍ୟାରେଜ ଲଜ୍ ହିସାବେ, ବଟ୍ ସେମାନଙ୍କର ଟ୍ରାଇବରେ ତାକର ଟ୍ରାଇବାଲ କଲଚରକେ କନଜର୍ଭ କରବାର ଲାଗି ବୋଲି ସେମାନେ ପଲିଏଣ୍ଡ୍ରିକେ ପ୍ରାକ୍ଟିସ କରୁଛନ୍। ମୋଷ୍ଟ ରିସେଣ୍ଟଲି, କାଣା ସେ ମେହେଜିର ନାଁ ଥିଲା ଯେ ମୁଇଁ ଭୁଲି ଯାଉଛେ, ଠିକ ଅଛେ, ଗୁଗଲରେ ସର୍ଚ୍ଚ କରିଦିଅ, ବାହାରି ଯିବା। ହଟ୍ଟି ଟ୍ରାଇବ ଦୁଇ ଭାଇକେ ବିହା ହେଇଛେ। ସେ ଯେନ୍ ଲେଡିଟା ଅଛନ୍, ସେ ଦୁଇ ଭାଇକେ ବିହା ହେଇଛନ୍, ଠିକ ଅଛେ। ହେଟା ହଉଛେ ହଟ୍ଟି ଟ୍ରାଇବର ଷ୍ଟୋରି, ଠିକ ହେ। Then question number 9, where is the headquarter of Codex Alimentarius Commission located? ଇ ଯେନ୍ କୋଡେକ୍ସ ଏଲିମେଣ୍ଟାରିୟସ କମିଶନ ଅଛେ, ସେ କୋଡେକ୍ସ ଏଲିମେଣ୍ଟାରିୟସ କମିଶନଟା ଏକ୍ଜାକ୍ଟଲି ଇଲିଗାଲ ଫୁଡ ଟ୍ରେଡକେ ଅର୍ ଇଲିସିଟ ଫୁଡ ଟ୍ରେଡକେ, ଇଲିସିଟ ଫୁଡ ଟ୍ରେଡକେ ଅର୍ ଇଲିଗାଲ ଫୁଡ ଟ୍ରେଡକେ ରୋକ ଲଗାବାର ଲାଗି ବୋଲିକରି ଏଷ୍ଟାବ୍ଲିଶ କରାହେଇଥିଲା। ଆଉ ତାର ହେଡକ୍ୱାର୍ଟର ଯେନ୍ଟା ଅଛେ, ଏଟା ରୋମରେ ଅଛେ। ରୋମ କେନ ଅଛେ? ରୋମ ଅଛେ ଇଟାଲୀରେ। ଆଉ ସେ ରୋମ ଇଟାଲୀରେ 1964ରେ ୟୁନାଇଟେଡ ନେସନର ଅଲମୋଷ୍ଟ ସବୁ କଣ୍ଟ୍ରି, ମିନ୍ସ ସେ ଟାଇମରେ 189 ଥିଲେ, ଏବେ 193 ଅଛନ୍। 189 କଣ୍ଟ୍ରିଜର ସିଗ୍ନେଟୋରୀରେ, ମେମ୍ବରସିପରେ Codex Alimentarius Commission to protect consumers' health and ensure fair practices in food trade ର ଲାଗି ଏଷ୍ଟାବ୍ଲିଶ କରାହେଇଥିଲା, ଠିକ ହେ। Then question number 10, last question, when pi approximation day is celebrated? ଇତାର ଗୁଟେ ଭଲ୍ ଫ୍ୟାକ୍ଟ ଏଟେ, ମ୍ୟାଥମେଟିକାଲି ମୁଇଁ ଟିକେ ବତେଇ ଦଉଛେ, ମତେ ବି ଭଲ୍ ଲାଗବା, ମୁଇଁ ଗୁଟେ ମ୍ୟାଥମେଟିକ୍ସ ଷ୍ଟୁଡେଣ୍ଟ ବୋଲିକରି। ତ ପାଇ ବେଲେ କାଣା ଏ? ପାଇ ବେଲେ ହଉଛେ, ପାଇର ଚିହ୍ନ ଏଟା। ପାଇର ମିନିଂ ହଉଛେ 22/7। ପାଇର ଭ୍ୟାଲ୍ୟୁ, ଆପ୍ରୋକ୍ସିମେଟ ଭ୍ୟାଲ୍ୟୁ ହଉଛେ 3.14। ତ ପାଇ ଆପ୍ରୋକ୍ସିମେସନ ଡେ ଗୁଟେ ଅଛେ, ଆଉ ପାଇ ଡେ ଗୁଟେ ଅଛେ। ପାଇ ଡେ ବି ଗୁଟେ ଅଛେ। ପାଇ ଆପ୍ରୋକ୍ସିମେସନ ଡେ ତ ଇନ ଲେଖା ହେଇଛେ, ପାଇ ଡେ ବି ଗୁଟେ ଅଛେ। ପାଇ ଆପ୍ରୋକ୍ସିମେସନ ଡେ ଯେନ୍ଟା, ହେଟା 22/7 କରି କରି ଯେନ୍ ମାନେ କି ପହେଲା ଡେଟ୍ ଲେଖସନ୍, ତାପରେ ମନ୍ଥ ଲେଖସନ୍। ଜୁଲାଇଟା ଏଟା 7 ନମ୍ବର ମାସ ହେ, ପହେଲା ମନ୍ଥ ଲେଖସନ୍, ତାପରେ ଇୟର ଲେଖସନ୍, ସେ କଣ୍ଟ୍ରି ମାନେ ସଭେ ଯେନ୍ଟା ପାଇ ଆପ୍ରୋକ୍ସିମେସନ ଡେ 22 ଜୁଲାଇରେ ସେଲିବ୍ରେଟ କରସନ୍, ପାଇ ଆପ୍ରୋକ୍ସିମେସନ ଡେ। ଆଉ ଗୁଟେ ବି ଡେଟ୍ ଅଛେ, ହେଟା ହଉଛେ 3.14। ଆଉ ସେ 3.14 ରେ 3 ନମ୍ବରଟା ହେଲା ମାର୍ଚ୍ଚ ମାସ। ୟୁଏସଏ ବାଗିର କଣ୍ଟ୍ରି କାଣା କରସନ୍? ପହେଲା ମନ୍ଥ ଲେଖସନ୍, ମନ୍ଥ ଲେଖଲା ପରେ ଡେଟ୍ ଲେଖସନ୍। ତ 14th March ହେଇଗଲା। ତ 14th March ଯେନ୍ ଡେଟ୍ ଅଛେ, ସେ ଡେଟ୍ ରେ ସେଲିବ୍ରେଟ ହେସି ଇଣ୍ଟରନେସନାଲ ପାଇ ଡେ। ତ ପାଇ ଆପ୍ରୋକ୍ସିମେସନ ଡେ ହେଲା 22 ଜୁଲାଇ ଅର୍ 22/7, କେନ୍ଥିର୍ ଲାଗି କି 22/7 ହେ। ଆଉ 3.14 ଯେନ୍ଟା କି ମାର୍ଚ୍ଚ 3rd ଅର୍ 3 ନମ୍ବର ମାସଟା ହଉଛେ ମାର୍ଚ୍ଚ, ତ 14th March ରେ ସେଲିବ୍ରେଟ ହେସି International Pi Day in some countries। Pi approximation day ବି କେତେଟା କଣ୍ଟ୍ରି ରେ ସେଲିବ୍ରେଟ ହେସି। ତ ଏଟା ହଉଛେ ପାଇ ଅର୍ ଲାଇଫ ଅଫ ଏ ପାଇ ବାଲା ଷ୍ଟୋରି। ଫିଲ୍ମ ଯଦି ଦେଖବାର ଲାଗି ଇଚ୍ଛା ଲାଗୁଛେ ବେଲେ ଲାଇଫ ଅଫ ଏ ପାଇ ଫିଲ୍ମ ଦେଖୁନ୍, ଇରଫାନ ଖାନ ବାଲା ମୁଭି। ଓଃ, I love it, ମସ୍ତ ମୁଭି ଏଠି, ଠିକ୍ ହେ। ଦେନ୍ ଆଜି ପାଇଁ ଏତିକି। ବହୁତ ଅଧିକା ଟାଇମ ହେଇଗଲା, I am so sorry, ବହୁତ ଅଧିକା ଭାଷଣ ମାରିଦେଲି ବାଗି ଲାଗୁଛେ ଆଜି। କାଲିର କରେଣ୍ଟ ଆଫେୟାର, 23 ବାଲା କରେଣ୍ଟ ଆଫେୟାର ରେ ଦେଖା ହେବା, ଠିକ୍ ହେ, ବାଏ ବାଏ।